ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଏଟା ମୁନଗା ଆଲୁ ବେଗନ କରି ତରକାରୀ କରିଛେଁ। ମୁନଗା ଆଲୁ ବେଗନ ସିଝେଇ ଦେଇଛେଁ। ତାପରେ ତେଲ୍ ଟିକେ ଦେଇଛେଁ କଡ଼େଇନେ। ଦେଖୁନ୍, ତେଲ୍ ଗରମ ହେଇଗଲା କି ସୋରଷୋ ଫୁଟେଇକରି ପିଆଜକେ ଭାଜି ଦଉଛେଁ ଏନ୍ତା କରି। ପିଆଜ ଟିକେ ଲାଲ୍ ଲାଲ୍ ହେଇଗଲେ କି ତେହରୁ ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆରୁ ମସଲା ଦେମା। ମସଲା ବାଟଲାଟା ଦେଲେ ଏଥି ଭଲ୍ ଲାଗ୍ସି। ଦେଖୁନ୍, ପିଆଜ ଟିକେ ଭାଜି ଭାଜି ଆସିଲାନ। ଟିକେ ଲାଲ୍ ହେଇଗଲା କି ଏଥି ପକାମା ମସଲାକେ, ମସଲା ପକାମା। ମସଲା ଥି ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଦେଇ ଦେଇଛେଁ। ପକେଇକିରି ଭାଜ୍ମା ଟିକେ ଲାଲ୍ ହେବାର୍ ତକ୍। ଦେଖୁନ୍, ମସଲା ପକେଇ ଦେଇଛେଁ ଏନ୍ତା କରି, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଦେଇ ଦେଇଛେଁ। ଆରୁ ମସଲା ଟିକେ ଭଲ୍ କରି କଷି ହେଇଗଲେ ଏଥି ଟମାଟୋ ଗୁଟେ ଦେମା। ମୁନଗା ଆଲୁ ବେଗନ୍ ଥି ବଡ଼ି ଲଗାଲେ ବି ଭଲ୍ ଲାଗ୍ସି ଯେ, ମୁଇଁ ଆଜି ବଡ଼ି ନି ପକେଇ, ମୁନଗା ଆଲୁ ବେଗନ୍ କରି ରାନ୍ଧିଛେଁ। ବଡ଼ି ପକାଲେ ବି ଭଲ୍ ଲାଗ୍ସି। ଟମାଟୋ ଟିକେ ମରି ହେଇ ଆସ୍ଲେ ଭାଜି ଭାଜି କରି, ଭାଜି ଭାଜି କରି ଏନ୍ତା ଟିକେ ଭାଜି ହେଇଗଲେ ଭଲ୍ କରି ଟମାଟୋ ମରି ହେଲେ ଏଥି ପକାମା ସେ ମୁନଗା ଆଲୁ ସିଝାଲାଟାକେ। ମୁନଗା ଆଲୁ ବେଗନ୍ କରି, ବେଗନ୍ ଟିକେ ଦେଲେ କାଣା କି ଲଦର୍ ବଦର୍ ହେବା ବୋଲି ଦେସନ୍। ତେହରୁ ନୁନ୍ ଦେଇଦେମା, ଏତେ ଲାଗ୍ବା। ନୁନ୍ ପକେଇଦେଲି ଦେଖୁନ୍, ଆଉ ଘାଟି ନେଇଛେଁ ଏଟାକେ, ଆଉ ଢାବି ଦେମି ଟିକେ। ନୁନ୍ ସାନି କରି ଘାଟି ଘାଟି ଦେମି ଏଟା, ଆଉ ଢାବି ଦେମି। ଟିକେ ଢାବି ନେଇକିରି ତେହରୁ ପଛେକା ପେନ୍ ଦେମା। ଦେଖୁନ୍, ପେନ୍ ଟିକେ ଦେମା ଏଥି, ଫୁଟି ଆଏବା ଯେନ୍ତା, ହେଇଯିବା ଆମର୍ ମୁନଗା ଆଲୁ ତରକାରୀ। ପେନ୍ ଟିକେ ଫୁଟିଗଲେ କାଣା କି ଭେଦି ଯିବା ସବୁ। ମୁନଗା ଆଲୁ ବେଗନ୍ କରି ନୁନ୍ ନୁନା ସବୁ ମସଲା ମସଲି ହେଇଗଲେ ଭଲ୍ ଲାଗ୍ବା। ଫୁଟିଯିବା ଦେଖୁନ୍, ତାକେ ଢାବି ଦେମି, ଫୁଟିଯିବା, ତାର୍ ପୁରା ଭେଦି ଯିବା କି ବଢ଼ିଆ ହେବା ତରକାରୀ। ରେଡ଼ି ହେଇଗଲା ଆମର୍ ତରକାରୀ, ମୁନଗା ଆଲୁ ତରକାରୀ।